ହେଲୋ ସାଙ୍ଗମାନେ, ଫିର୍ ଥରେ ସ୍ୱାଗତ କରୁଛେଁ ମୋର୍ ଗୁଟେ ନୂଆ ଭିଡିଓକେ। ତ ଆଜି ଆମେ ଟୁ ଟକ୍ସ ବାଲା ବ୍ଲାଉଜର ଷ୍ଟିଚିଂ କରବାଟା ଶିଖ୍ମା। ତ ଗଲା ଭିଡିଓରେ ମୁଁ କଟିଂ କରବାଟା ଶିଖେଇଥିନି। ତ ଯେନ୍ ଭଉଣୀମାନେ ନାଇଁ ଦେଖବାର୍ ତେଲ୍ ଯାଇକରି ଦେଖିଦଉନ୍, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ଛଡ଼ା ହେଲାନ। ତ ଆମେ ସେ ବ୍ଲାଉଜର ଷ୍ଟିଚିଂ କରବାଟା ଆଜି ଶିଖ୍ମା। ଦେଖୁନ୍, ତ ଇଟା କଟିଂ କରି ରଖିଥିନି, ତ ଇଟାକେ ଆମେ ଷ୍ଟିଚିଂ କର୍ମା। ତ ପହେଲା ଆମେ ବ୍ୟାକ୍ ପାର୍ଟର ଷ୍ଟିଚିଂ କର୍ମା। ତ ବ୍ୟାକ୍ ପାର୍ଟର ଷ୍ଟିଚିଂ କେନ୍ତା କରି କରସନ୍ ଯେ ଚାଲୁନ୍ ଦେଖମା। ତ ପହେଲା ଆମେ ଦେଖୁନ୍, ଗଲାର ମାର୍ଜିଂ ନୁ ଦିଆ ହେଇଛେ ଆଉ କଟିଂ କରା ନାହିଁ, ତ ଆମେ ଗଲାର କଟିଂ କରିନେମା। ଦେଖୁନ୍, ଏନ୍ତାରେ କଟିଂ କରିନେମା। ତାପରେ ଇନୁ ତିରାର ମାର୍ଜିଂ ଦିଆହେଇଛେ, ତ ଆମେ ତିରାର ବି କଟିଂ କରିନେମା। ତ ଇଟା କଟିଂ ହେଇଗଲା। ତାପରେ ଆମେ ମେନ୍ ଫେବ୍ରିକ୍କେ ରଖିଦେମା। ତାର୍ ଉପରେ ଆମେ ବ୍ୟାକ୍ ପାର୍ଟର ଅସ୍ତର କପଡ଼ାକେ ରଖିନେମା। ଦେଖୁନ୍, ଏନ୍ତା କରି ପୁରା ରଖିଦେବେ ସମାନ କରି। ତ ପହେଲା ଆମେ ଅଣ୍ଟା ପଟିକେ ମୁଡ଼ି କରି ସିଲାମା। ଅଣ୍ଟା ପଟି ସିଲି ସାରିଲା ପରେ ଆମେ ତାର୍ ଚାରିଆଡ଼େ ସିଲେଇ ଦେଇଦେମା କପଡ଼ାକେ ଲକ୍ କରବାର୍ ଲାଗି। ଦେଖୁନ୍, ଏନ୍ତା କରି ତାର୍ ଚାରିଆଡ଼େ ସିଲେଇ ଦେବେ। ଚାରିଆଡ଼େ ସିଲେଇ ସାରିଲା ପରେ ଆମେ ଅଗିଲା କପଡ଼ା ସବୁକେ କାଟିଦେମା। ତାପରେ ଆମେ ପଛ ପାଲର ପ୍ଲିଟ୍ ଦେମା। ତ ପ୍ଲିଟ୍ ଦେବାର୍ ଲାଗି ପହେଲା ଆମେ ଇନୁ ସାଇଜ୍ କରି ରଖିନେମା। ଦେଖୁନ୍, ତାପରେ ଆମେ ଇନୁ ଇଆଡ଼କେ 4 ଇଞ୍ଚରେ ଗୁଟେ ଚିହ୍ନଟେ ଦେଇଦେମା। ତାପରେ ଉପରକେ ବି ଆମେ 4 ଇଞ୍ଚରେ ଗୁଟେ ଚିହ୍ନଟେ ଦେଇଦେମା। ଦେଖୁନ୍, ଏନ୍ତା କରି ଚିହ୍ନ ଦେଇଦେବେ, ପଛ ପାଲେ ବି ଏନ୍ତା ଚିହ୍ନ ଦେଇଦେବେ। ତାପରେ ଆମେ ତାକେ ସିଲାମା। ଦେଖୁନ୍, ପହେଲା ଆମେ ମଝିରେ ଗୁଟେ ସିଲିଟେ ଦେଇଦେମା। ଦେଖୁନ୍, ଏନ୍ତା ଗାର୍ ଘିଚି ଦେବେ ଓ ଏନ୍ତା ସିଲିଟେ ଦେଇଦେମା। ତାର୍ ପରେ ଆମେ ତାକେ ମୋଡ଼ିଦେମା ଆଉ ଦେଖୁନ୍, ଇନୁ ଅଧା ଇଞ୍ଚରେ ଆମେ ଚିହ୍ନଟେ ଦେଇକରି ଆମେ ଇନୁ ସିଲି ନେମା। ପହେଲା ଲକ୍ କରିଦେମା, ତାପରେ ଆମେ ଇନୁ ଲକ୍ କରି କରି ସିଲାମା, ସିଲେଇ ନାଇଁ ଖୁଲେ ବୋଲି। ଦେଖୁନ୍, ଏଟା ଗୁଟେ ହେଇଗଲା। ତାପରେ ଏଟାକେ ବି ଆମେ ହେନ୍ତା କରି ସିଲାମା। ଦେଖୁନ୍, ଏଟା ବ୍ୟାକ୍ ପାର୍ଟର ସିଲେଇ ହେଇଗଲା। ତାପରେ ଆମେ ଫ୍ରଣ୍ଟ ପାର୍ଟର ସିଲେଇ କର୍ମା। ତ ଆମେ ଇନୁ ପଛ ପାର ଯେନ୍ତା ସିଲେଇ କରିଥିନା, ଆଗ ପାର ବି ଆମେ ହେନ୍ତା ଚାରିଆଡ଼େ ସିଲେଇ କରିଦେମା। ସିଲେଇ ସାରିଲା ପରେ ଆମେ ଯେତେ ଅଗିଲା କପଡ଼ାକେ ଆମେ ଏନ୍ତା କରି ସାଇଜ୍ କରି କାଟିନେମା। ତାପରେ ଆମେ ଟକ୍ସ ମାନେ ସିଲାମା ଦେଖୁନ୍। ତ ଯେନ୍ ଭଉଣୀମାନେ ନୂଆ କରି ସିଲେଇ ଶିଖୁଛନ୍, ମୂଳରୁ ଶେଷ ଯାଏ ଦେଖବେ ବେଲେ ଭଲସେ ସିଲେଇ ଶିଖି ପାରବେ। ତ ମୁଇଁ ଯେନ୍ତା ଯେନ୍ତା ସିଲଉଛେଁ ଦେଖୁନ୍ ମୂଳରୁ ଶେଷ ଯାଏ ଓ ଘରେ ବସିକରି ସିଲେଇ ଶିଖୁନ୍। ଇଟା ହେଇଗଲା ପହେଲା ଟକ୍ସ। ତାପରେ ଆମେ 2 ନମ୍ବର ଟକ୍ସର ସିଲେଇ କର୍ମା। ତ ଇଟା ଟକ୍ସ ମାନଙ୍କର ସିଲେଇ ହେଇଗଲା। ତାପରେ ଆମେ ଇନୁ ଅଣ୍ଟା ପଟ୍ଟି ଜୁଡ଼ାମା। ଦେଖୁନ୍, ଅଣ୍ଟା ପଟ୍ଟି ଜୁଡ଼ାମା। ତ ଅଣ୍ଟା ପଟ୍ଟି ଜୁଡ଼ାବାର୍ ଲାଗି ଆମେ 2 ଇଞ୍ଚର କପଡ଼ାଟେ ନେଇଯିମା ଏନ୍ତା କରି, ଆଉ ଆମେ ତାର୍ ଉପରେ ଗୁଟେ ସିଲେଇଟେ ଦେଇଦେମା। ଦେଖୁନ୍, ତାପରେ ତାର୍ ଉପରେ ଫେର୍ ଗୁଟେ ସିଲେଇଟେ ଦେଇଦେମା। ତାପରେ ଆମେ ଇନୁ ଅଗଲା କପଡ଼ାକେ କାଟିଦେମା। ଦେଖୁନ୍, ତାପରେ ଆମେ ଏଟାକେ ମୋଡ଼ିଦେମା ଓ ତାର୍ ଉପରେ ଫେର୍ ଗୁଟେ ସିଲେଇଟେ ଦେଇଦେମା। ଦେଖୁନ୍, ଇଟା ସିଲେଇ ହେଇଗଲା। ହେନ୍ତା କରି ଆମେ ଆର ଫାର ବି ସିଲେଇ କରିନେମା। ଇଟା ଦୁଇ ସାଇଡ୍‌ର ସିଲେଇ ହେଇଗଲା। ତାପରେ ଆମେ ଏଥି କାଞ୍ଚ ପଟ୍ଟି ଓ ବଟମ୍ ପଟ୍ଟି ଲଗାମା। କାଞ୍ଚ ପଟ୍ଟି କରବାର୍ ଲାଗି ଆମେ ପହେଲା ଅସ୍ତର କପଡ଼ାକେ 1.5 ଇଞ୍ଚରେ କାଟି ନେଇଥିମା ଲମ୍ବା କରି, ଆଉ ତାର୍ ଉପରେ ଆମେ ଏନ୍ତା ମୁଡ଼ି କରି ଆମେ ପହେଲା ସିଲେଇଟେ ଦେଇଦେମା। ତାପରେ ଆମେ ତାର୍ ଉପରେ ଫେର୍ ଗୁଟେ ସିଲେଇ ଦେଇଦେମା। ତାପରେ ଆମେ ଏଟାକେ ମୋଡ଼ି କରି ଫେର୍ ଗୁଟେ ତାର୍ ଉପରେ ସିଲେଇ ଦେଇଦେମା, ଦେଖୁନ୍। ତ ଏଟା କାଞ୍ଚ ପଟ୍ଟିର ସିଲେଇ ହେଇଗଲା। ତାପରେ ଅଗିଲା କପଡ଼ାକେ ଆମେ କାଟି ନେମା। ତାପରେ ଆମେ ଏନୁ ବଟମ୍ ପଟ୍ଟିକେ ଲଗାମା। ବଟମ୍ ପଟ୍ଟି ଲଗାବାର୍ ଲାଗି ଆମେ ମେନ୍ ଫେବ୍ରିକ୍‌ର 2 ଇଞ୍ଚ କପଡ଼ା ଏନ୍ତା ଲମ୍ବା କରି କାଟି ନେଇଥିମା। ତାପରେ ଆମେ ଏନୁ ମୁଡ଼ି କରି ସିଲେଇଟେ ଦେଇଦେମା। ଦେଖୁନ୍, ତାର୍ ଉପରେ ଆମେ ଫେର୍ ଗୁଟେ ସିଲେଇ ଦେଇଦେମା। ତାପରେ ଆମେ ସେଟାକେ ମୁଡ଼ି କରି ଫେର୍ ଗୁଟେ ତାର୍ ଉପରେ ଆମେ ସିଲେଇ ଦେଇଦେମା। ତାପରେ ଆମେ ଆଉ ଥରେ ସିଲେଇ ଦେଇଦେମା। ତ ଇଟା ବଟମ୍ ପଟ୍ଟିର ସିଲେଇ ହେଇଗଲା। ଦେଖୁନ୍, ଆଗ ସାଇଡ୍‌ର କାଞ୍ଚ ପଟ୍ଟି, ବଟମ୍ ପଟ୍ଟି ସିଲେଇ ହେଇଗଲା। ତାପରେ ଆମେ ଗଲା ପଟ୍ଟିକେ ସିଲାମା। ତ ଗଲା ପଟ୍ଟିର ଲାଗି ଆମେ ଏନ୍ତା ଉରବି କପଡ଼ା କାଟି ନେଇଥିମା, ଆଉ ତାର୍ ଉପରେ ଆମେ ଥୁଇ କରି କେନ୍ତା କରି ସିଲାମା ଦେଖୁନ୍। ତ ଇନୁ ଗଲା ଡିଜାଇନ୍ ଅଛେ, ତ ଆମେ ଇନୁ କପଡ଼ାକେ ଟିକେ ମୁଡ଼ି ଦେମା ଇନୁ ଆଉ ସିଲାମା। ଦେଖୁନ୍। ଏନ୍ତା କରି ସିଲାବେ। ତାପରେ ଆମେ ଇନୁ ଟିକେ କଟ୍ କରିନେମା କପଡ଼ାକେ ଲେହେଟେଇ ହେବା ବୋଲିକରି। ତାପରେ ତାର୍ ଉପରେ ଆମେ ଫେର୍ ଗୁଟେ ସିଲେଇ ଦେଇଦେମା। ତାପରେ ଆମେ ଏଟାକେ ମୁଡ଼ି କରି ଫେର୍ ତାର୍ ଉପରେ ସିଲେଇ ଦେଇଦେମା। ତ ଇଟା ଗଲାର ସିଲେଇ ହେଇଗଲା। ଏନ୍ତା କରି ଆମେ ଆର ଗଲାର ବି ସିଲେଇ କରିଦେମା। ତ ଦେଖୁନ୍, ଇଟା ଦୁଇ ସାଇଡ୍ ଗଲାର ସିଲେଇ ହେଇଗଲା। ତାପରେ ଆମେ ପଛ ପାର୍‌ର ଗଲା ପଟ୍ଟିକେ ସିଲେଇ ଦେମା। ପଛ ପାର୍‌ର ଗଲା ପଟ୍ଟିକେ ବି ଆମେ ସେମ୍ ତରିକାରେ ସିଲାମା। ଦେଖୁନ୍, ଆମେ ପହେଲା ଚାପି ଚାପିରେ ସିଲେଇ ଦେଇଦେମା ଉଲ୍ଟା କରି। ଦେଖୁନ୍, ମୁଇଁ ଯେନ୍ତା ସିଲୁଛେଁ, ହେନ୍ତା କରି ଗଲା ପଟ୍ଟି ଲଗାବେ। ଯେନ୍ ଭଉଣୀମାନେ ପହେଲା କରି ସିଲେଇ ଶିଖୁଛନ୍, ସେମାନେ ଗଲା ପଟ୍ଟି ଲଗେଇ ନାଇଁ ଜାନନ୍, ତ ଏନ୍ତା କରି ଗଲା ପଟ୍ଟିକେ ଲଗାବେ। ଦେଖୁନ୍। ଆମେ ଇଟା ସିଲେଇ ସାରିଲା ପରେ ଦେଖୁନ୍, ଆମେ ଗଲାକେ ଲେହେଟାବାର୍ ଲାଗି ଆମେ ଗଲାରେ ଛୋଟ୍ ଛୋଟ୍ କଟ୍ ଗୁଟେ ଗୁଟେ ଲଗେଇଦେମା। ତାପରେ ଆମେ ତାହାକେ ଟିକେ ମୁଡ଼ି ଦେମା ଆଉ ତାର୍ ଉପରେ ଫିର୍ ଗୁଟେ ସିଲେଇ ଦେଇଦେମା। ଦେଖୁନ୍, ଏନ୍ତା କରି ମୁଡ଼ି ଦେବେ ପଛଆଡ଼ିକେ ଟିକେ, ଆଉ ତାର୍ ଉପରେ ଆମେ ସିଲେଇ ଦେଇଦେମା। ତ ସିଲେଇ ହେଇଗଲା। ତାପରେ ଆମେ ଯେତେ ଅଗଲା କପଡ଼ାକେ କାଟିନେମା। କାଟି ସାରିଲା ପରେ ଆମେ ତାକେ ମୁଡ଼ି କରି ଫେର୍ ଥରେ ଆମେ ତାର୍ ଉପରେ ସିଲେଇ ଦେଇଦେମା। ଦେଖୁନ୍, ଇଟା ପଛ ଗଲାର ଗଲାପଟି ସିଲେଇ ହେଇଗଲା। ତାପରେ ଆମେ ସୋଲ୍ଡରକେ ଲଗାମା ଇନୁ ଦେଖୁନ୍। ଦୁଇ ସାଇଡ୍‌ର ସୋଲ୍ଡରକେ ଆମେ ସିଲେଇ ଦେଇଦେମା ଇନୁ। ଦେଖୁନ୍, ସୋଲ୍ଡରର ସିଲେଇ ହେଇଗଲା। ତାପରେ ଆମେ ହାତର ଷ୍ଟିଚିଂ କର୍ମା। ହାତର ଷ୍ଟିଚିଂ କରବାର୍ ଲାଗି ଆମେ ପହେଲା ତାର୍ ଉପରେ ଗୁଟେ ସିଲେଇ ଦେଇଦେମା, ଦେଖୁନ୍। ତାପରେ ଆମେ ତାହାକେ ଉଲ୍ଟେଇ କରି ତାର୍ ଉପରେ ଆମେ ଫିର୍ ଗୁଟେ ସିଲେଇ ଦେଇଦେମା। ତାପରେ ଆମେ ତାର୍ ଚାରିଆଡ଼େ ଲକ୍ କରିଦେମା। ତାପରେ ଆମେ ଅଗିଲା କପଡ଼ା ସବୁକେ କାଟି ନେମା। ହାତର ସିଲେଇ ହେଇଗଲା, ଆମେ ସେମ୍ ତରିକାରେ ଆର ହାତର ବି ସିଲେଇ କରିନେମା। ତାପରେ ଆମେ ଇନୁ ହାତକେ ବଡିର ସାଙ୍ଗେ ଜଏଣ୍ଟ କରିନେମା। ତ ଆମେ ଆଉ ଥରେ ତାହାକେ ସିଲେଇ ଦେମା, ଦେଖୁନ୍। ଦେଖୁନ୍, ଇଟା ହାତର ସିଲେଇ ହେଇଗଲା। ଆମେ ଆର ହାତର ବି ସିଲେଇ ଏନ୍ତା କରି କରିନେମା। ଦେଖୁନ୍, ଇଟା ଦୁହି ସାଇଡ୍ ହାତର ସିଲେଇ ସାରିଲା ପରେ ଆମେ ବଡି ଫିଟିଂ କର୍ମା। ଅଣ୍ଟା 27 ଇଞ୍ଚ, ତ ଆମେ 6.5 ଇଞ୍ଚ ଦୁଇ ପଏଣ୍ଟରେ ମାର୍ଜିଂ ଦେଇଦେମା। ଆମେ ଆଗ ସାଇଡ୍ରେ ବଟମ୍ ପଟିକେ ଛାଡ଼ି କରି ମାର୍ଜିଂ ଦେମା। ତାପରେ ଆମେ ପଛ ପାଲ୍ ଆଗ ପାଲ୍କେ ମିଶେଇ କରି ଆମେ ତାକେ ସିଲାମା। ତ ସବୁବେଲେ ଲକ୍ କରି କରି ସିଲାବେ, ସିଲେଇ ନା ଖୁଲେ ବୋଲି କରି। ତାପରେ ଆମେ ଚେଷ୍ଟ ଥିଲା 32 ଇଞ୍ଚ, ତ ଆମେ 8 ଇଞ୍ଚରେ ମାର୍ଜିଂ ଦେଇଦେମା। ଦେଖୁନ୍, ଏନ୍ତା ମାର୍ଜିଂ ଦେଇ ଦେଇ ସିଲାବେ। ତାପରେ ହାତର ମହୁରି ଥିଲା 10.5 ଇଞ୍ଚ, ତ ଆମେ ଇନୁ 5 ଇଞ୍ଚ ଦୁଇ ପଏଣ୍ଟରେ ମାର୍ଜିଂ ଲଗାମା ଆଉ ତାର ସିଲେଇ ଦେଇଦେମା। ତାକେ ଆମେ ଡବଲ୍ କରିଦେମା, ଡବଲ୍ ସିଲେଇ ଦେଇଦେମା। ତାପରେ ଆମେ ଯେତେ ଅଗିଲା କପଡ଼ାକେ ସବୁ କାଟିନେମା। ତାପରେ ଆମେ ସାଇଡ୍ ଆଡ଼େ ଦେଖୁନ୍ ଲକ୍ କରିନେମା। ତ ଇନୁ ଇଣ୍ଟରଲକ୍ କଲେ ବି ହେବା, ତ ମୁଇଁ ଇଣ୍ଟରଲକ୍ ନାଇଁ କରି କରି ମୁଇଁ ସିଲେଇ ଦେଇ ଦଉଛେଁ। ଏନ୍ତା କରି ଲକ୍ କରିନେବି। ତାପରେ ଆମେ ଆର ସାଇଡ୍ର ବି ବଡି ଫିଟିଂ କରିଦେମା। ତ ଦେଖୁନ୍, ଇନୁ ବି ଆମେ ଲକ୍ କରିଦେମା। ତାପରେ ଚେଷ୍ଟ ମାର୍ଜିଂ ଦେଇଦେମା। ତାପରେ ଆମେ ଇନୁ ହାତର ବି ମାର୍ଜିଂ ଦେଇଦେମା, ହାତର ମହୁରିର। ତ ଏନ୍ତା ଠିକ୍ ସେ ମାପିକରି ମାର୍ଜିଂ ଦେଇକରି ସିଲାବେ ବେଲେ ବଡି ଫିଟିଂ ଠିକ୍ ସେ ହେବା। ଏଟା ବି ଆମେ ଯେତେ ଅଗିଲା କପଡ଼ାକେ କାଟିନେମା। ଆଉ ଇଆଡ଼େ ବି ଆମେ ଲକ୍ କରିଦେମା। ତ ଭଉଣୀମାନେ ଦେଖୁନ୍, ମୁଇଁ ପୁରା ବାରିକ୍ ହିସାବେ ବତଉଛେଁ। ଆଉ ଯେନ୍ ଭଉଣୀମାନେ ନୂଆ କରି ପୁରା ସିଲେଇ ଶିଖୁଛନ୍, ସେମାନେ ଇ ଭିଡ଼ିଓକେ ଦେଖବେ ବେଲେ ପୁରା ଜଲ୍ଦି ଆସାନୀ ସେ ଶିଖିଯିବେ ସିଲେଇ। ତ ଦେଖୁନ୍, ପୁରା ବଡି ଫିଟିଂ କେତେ ବଢ଼ିଆ ହେଇଛେ। ହାତର ସବୁ ଜଏଣ୍ଟ ପୁରା ସମାନ ସମାନ ହେଇଛେ। ତ ଇଟା ଥିଲା ଟୁ ଟକ୍ସ ବ୍ଲାଉଜର ଷ୍ଟିଚିଂ। ତ ଭଉଣୀମାନେ, ଭିଡ଼ିଓଟା କେନ୍ତା ହେଇଛେ ନିଶ୍ଚୟ କମେଣ୍ଟ କରି କହେବେ, ବୁଝିପାରିଲେ କି ନାଇଁ ବି କମେଣ୍ଟ କରି କହେବେ। ଆଉ ଫିର୍ ଗୁଟେ ମିଲମା ନୂଆ ଭିଡ଼ିଓରେ। ଭିଡ଼ିଓଟାକେ ପୁରା ଭାବେ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ। ରହିଲି, ଜୟ ଜଗନ୍ନାଥ।